ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ ମା ବେଟାର ଓଡ଼ିଆ ବ୍ଲଗ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଦେଖନ୍ତୁ, ମା ବେଟା ଏନ୍ଜୟ କରି ଆସିଛୁଁ। ଝାରସୁଗୁଡ଼ାର କଲେକ୍ଟର ଅଫିସ୍ ନେ ପାର୍କ ଅଛେ, ତ ଛୁଆମାନେ ବହୁତ ମଜା ମସ୍ତି କରି ପାରସନ୍ ବିନା ଟିକଟ୍‌ରେ, ବିନା ପଇସାରେ ହେସି, ଫ୍ରିରେ ଅଛେ ଏଇଟା। ଦେଖୁନ୍, କେତେ ବଢ଼ିଆ ଜାଗା ଅଛି, ଛୋଟଟା ଅଛେ, ବେଶୀ ବଡ଼ ବି ନାଇଁ। ଝାରସୁଗୁଡ଼ାର କଲେକ୍ଟର ଅଫିସ୍ ଦେଖୁନ୍, ଏନେ ପାର୍କ ବନା ହେଇଛେ, ଛୁଆମାନଙ୍କର ସୁବିଧା କରାହେଇଛେ, ବଢ଼ିଆ ଚାର୍ ବଜିଆ ଖେଲବାର୍ ବୁଲବାର୍ ଲାଗି ବଢ଼ିଆ ଜାଗା ଅଛେ। ଏନ୍ତା ଟିକେ ଜାଗା ଅଛେ କହୁନ୍ ନା, ଫିର୍ ବି ଭଲ୍ ଲାଗୁଛେ। ପଇସା ପତର୍ ନି ଲାଗେ, ଟିକଟ୍ ଫିକଟ୍ କଟେଇ ନି ଲାଗେ। ଛୁଆମାନେ ଏନ୍ଜୟ କରବାର୍ ଜାଗା, ମାନେ ଛୁଆମାନକେ ଟିକେ ବୁଲେଇ ଆନଲେ ଭଲ୍ ଲାଗ୍ସି, ତାଙ୍କର୍ ମାଇଣ୍ଡ ଫ୍ରେଶ୍ ରହେସି, ଭଲ୍ ଲାଗ୍ସି। ଦେଖୁନ୍, ଏଇଟା ସଲିବାରଟା। ମୁଇଁ ବି ଯାଇଥିଲି, ଦୁଲି ଟିକେ ଝୁଲଲି, ଆମର୍ ବାବୁ ଦୁଲି ଝୁଲୁଛେ ଏଇଟା, ମୁଇଁ ଭିଡ଼ିଓ ଟିକେ କଲି। ଭିଡ଼ିଓ କେନ୍ତା ଲାଗ୍ବା ନିଶ୍ଚୟ ବତାବେ, କମେଣ୍ଟ କରବେ ବହୁତ ମାତ୍ରାରେ। ଆଉ ମୁଇଁ ଭିଡ଼ିଓ ବନଉଛେଁ କାରଣ କାଣା କି ମୁଇଁ ଆଗକେ କିଛି କରି ପାରବି କହିକରି, ତ ହେଥିର୍ଲାଗି ଆପଣମାନଙ୍କର ହେଲ୍ପ ଦରକାର ମତେ। ନିଜର୍ ଘରଟେ ବନେଇ ପାରବି। ଆଉ ମୋର୍ ହଜବେଣ୍ଡ ତ ଗାଡ଼ି ଚଲଉଛନ୍, ତାଙ୍କର୍ ପଇସାରେ ହେଇ ନି ପାରବାର୍, ସେଥିର୍ ଲାଗି ଆପଣମାନଙ୍କର ସପୋର୍ଟ ବହୁତ ଦରକାର ମତେ। ତ ଦେଖୁନ୍, ଆଉ ଆସବେ କେବେ କେବେ ବୁଲି ଝାରସୁଗୁଡ଼ାର କଲେକ୍ଟର ଅଫିସ୍। କିଏ କିଏ ଦେଖିଛନ୍, ମୋର୍ ଭିଡ଼ିଓ ଦେଖୁଛନ୍, କିଏ କିଏ ଜାନିଛନ୍ ସେ ଜାଗାଟା ବୋଲି କମେଣ୍ଟ କରବେ ପ୍ଲିଜ୍। ଆଉ ଏଇଟା ଦେଖୁନ୍, ଫିର୍ ବଡ଼ ଗେଟ୍ ଅଛି ବାହାରେ। ଆଉ ତାର୍ ପରେ ତାର୍ ଆର ଦିନ, ଏଇଟା ସଣ୍ଡେ ଥିଲା, ସୋମବାର ଦିନ ଫିର୍ ମୋର୍ ଆନିଭର୍ସରୀ ଥିଲା, ତ ଝାଡ଼େଶ୍ୱର ମନ୍ଦିର ଯାଇଥିଲୁ। ଆଉ ଗୋଟେ ଭିଡ଼ିଓରେ ଦେବି, ଦେଖିବେ। ତ ଆଜି ଲାଗି ରଖୁଛେଁ, କମେଣ୍ଟ କରବେ ବହୁତ ମାତ୍ରାରେ।